ନମସ୍କାର, ମୁଇଁ ମା ତାରିଣୀ ଖୁସବୁ ମହିଳା ଡଣପାଟିର ରାଧା ସମ୍ପ୍ରନା କହୁଛେଁ। ଆଜ୍ଞାମାନେ ତ ମତେ ଜାନିଛନ୍, ଆଉ ଆଗକେ କାଣା କହେମି। ଆଜି ଗଲା ରାତି ଆମେ ଆସିଥିଲୁ ଲାଞ୍ଜି ସାହାଜପଡ଼ାନୁ, ଆମର୍ ପ୍ରୋଗ୍ରାମ ହେଲା। ଆମର୍ ପ୍ରୋଗ୍ରାମ କେନ୍ତା ଲାଗଲା, କେନ୍ତା ନାଇଁ ଯେ, ଆଦେ ଆମର୍ ପାଖେ ଅଛନ୍, ନାନୀମାନେ ବି ଅଛନ୍, ଆମର୍ ବାଡ଼ି ଟୁକେଲ୍ ବି ଅଛେ, ଆମର୍ ଦୁତି ନନୀ ବି ଅଛେ। ସମସ୍ତଙ୍କୁ ଆଜ୍ଞା ଟିକେ ପଚରେ ଦେଖବେ କେନ୍ତା କେନ୍ତା ଲାଗଲା ଯେ। ଟିକେ ଆମର୍ ବାଡ଼ି ନନୀ ଟିକେ କହିଦିଅ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଉ ଆଜି ତ ଇଟା ଲାଞ୍ଜିଗଡ଼ ପାଖେ ସାହାଜପଡ଼ା କି ସାହାଜଗୁଡ଼ା ଯେ ଏନେ ପ୍ରୋଗ୍ରାମ ଥିଲା ଆମର୍। ଆଉ ଆମେ ଇହାଦେ ଯିମୁ ଇଠାନୁ। ମାନକେ କାଣା ପଚରାବ, ଆମେ ତ କରୁଛୁଁ ନିଜେ। ଆଉ ମା ମାନକେ ପଚରାମା, ବହେନ୍ ମାନକେ ପଚରାମା, କେନ୍ତା ଲାଗଲା ଆଜିର ଡଣ୍। ମା ବହେନ୍ ମାନକେ ବି ସବ୍ ଭଲ୍ ଲାଗଲା। ନାନୀ, ଟିକେ କହ। ଇଟା ଲାଞ୍ଜି ଗାଁ ସାତପଡ଼ା ନେ ନାଟ୍ ହେଲା। କାଲି 7 ତାରିଖରେ ନାଟ୍‌ଟା ଭଲ୍ ହେଲା, ଦୁଇ ତିନ୍ ଥର ନାଟ୍ କରାହେଲା, ସେଟା ଟିକେ ଇଟା ଯେନ୍ତା ଭଲ୍ ହେଇଗଲା। ନାଟ୍ ଭଲ୍ ହେଲା, ଖୁସି ହେଇଗଲେ ସବୁ ଲୋକ୍। ନାନୀ ମାନଙ୍କର ବ୍ୟବହାର ବହୁତ ଭଲ୍ ଲାଗଲା, ବହୁତ ସମ୍ମାନ ଦେଲେ, ବହୁତ ଖୁସି ଲାଗଲା। ଗାଁ ବି ବହୁତ ବଢ଼ିଆ ଲାଗଲା, ବହୁତ ବ୍ୟବହାର ଦେଖିଲେ, ବହୁତ ବ୍ୟବହାର ଦେଇଥିଲେ ବି। କ୍ୟାମେରା ଟିକେ ସବୁ ଆଡ଼କେ ବୁଲେଇ ନିଅ, ଆଜ୍ଞା ମାନକୁ, ନାନୀ ମାନକୁ, ବହେନ୍ ମାନକୁ, ସମସ୍ତଙ୍କୁ ଟିକେ ଦେଖେଇ ନିଅ। ଟିକେ ଲାଜା ହଉଛନ୍। ରାଧା ନାନୀ, ଆର୍ ଥରେ ଫେର୍ ନାଟ୍ କଲେ ଖୁସି ଥି ଆଇବ। ହଁ ଆଗୋ ଆସ୍ମା। ହେଲେ ମୁଇଁ ନନୀକେ ଉଠାବାର ଗୀତ୍ ପଦେ ଗାଇ ନଉଛେଁ, ଆଜ୍ଞା ମାନେ ଶୁନବେ ଟିକେ। ତୋତେ କେତେ ନିଦ୍ରା ଘାରୁଅଛି ନଣନ୍ଦେଲୋ, ଏ ତୋତେ କେତେ ନିଦ୍ରା ଘାରୁଅଛି ନଣନ୍ଦେଲୋ। ଚୁର କି ଚୁହାଡ଼, ଭୂତ କି ବେତାଲ, ଭୂତ କି ବେତାଲ, ଏ ମୋର କବାଟେ କର ମାରୁଛି ନଣନ୍ଦେଲୋ। ତୋତେ କେତେ ନିଦ୍ରା ଘାରୁଅଛି ନଣନ୍ଦେଲୋ। ଚୁର କି ଚୁହାଡ଼, ଭୂତ କି ବେତାଲ, ଭୂତ କି ବେତାଲ, ଏ ମୋର କବାଟେ କର ମାରୁଛି ନଣନ୍ଦେଲୋ। ତୋତେ କେତେ ନିଦ୍ରା ଘାରୁଅଛି ନଣନ୍ଦେଲୋ। ଯାଇ ପଚାରି ଆସ ମା, କହିବ ମୋର ପାଶ ଲୋ, କହିବ ମୋର ପାଶ। ଯାଇ ପଚାରି ଆସ ମା, କହି